ତୁଇ ଟିକେ ଲେଖା ଭୁକା କୁକୁର ଟାଇପର ଆଉ କାଁ ବୋ? ଦେଖୁଛୁ କେନ୍ତା ଦୁଇ ଜଣ ଶୁଆ ଶାରୀ ଲେଖା କଥା ଲାଗୁଛନ୍, ଆର୍ ତୁଇ ଗୁଟେ କୁଆ ହେଇକରି ଭିତରକେ ଢୁକି ଯାଉଛୁ। ଶୁଆ ଶାରୀ ପରେ ବୋ, ତୁଇ ପାରା ମଇନା ବଲେ ଅଲଗା ଖସରି କରି ଥିବାର କଥା, ବୁଝଲୁ? ଭାବ ତ, ଇ ଟାଇମକେ ଯଦି ବହୁ ଆତେ କେନ୍ତା କରତୁ? ତୋର ବହୁକେ କାଣା ଡରସି ବୋଲଛୁ କାଁ ନା ବୋ? ତୋର ବହୁକେ କାଣା ଡରସି ବୋଲଛୁ କାଁ? ତୋର ବହୁ ମତେ ଦେଖିଦେଲେ ଥରହର ହେଇଯାସି, ବୁଝଲୁ? ଆରେ ତାପନେ ଯଦି ମତେ ଘରକେ ଢୁକବାର ଦେଖିଦେଲା କିନି, ମୁଡୁ ତାର ମାନେ ଉନ୍ନା ନାଇଁ ଖସରେ ତାର, ଜାନଛୁ ତ? କାଣା ଭାବୁଛୁ ବେ? ଓ, ହ୍ୟାଲୋ, ହ୍ୟାଲୋ। ହ୍ୟାଲୋ ବଲସି, ଫୋନ କାଟିଦେଲା ପରେ ବି ହ୍ୟାଲୋ, ହ୍ୟାଲୋ କହେଲା। ତୁଇ କାଣା କହେବୁ? ହଁ, ହ୍ୟାଲୋ କହ, ଏତ୍କି ନେଟୱାର୍କ? ନେଟୱାର୍କ ଇ ଦି ଅଛେ। ଇ ବୁଆ, ତୁମେ ଏନ୍ତା ସରପ୍ରାଇଜ କେନ୍ତା ଦେଇଦେଲ ସେ? ତୁମେ ଇନୁ କାଣ କରୁଛ? ମୁଇଁ ତ ବାଛି ସାଙ୍ଗେ, ସରି, ମାନେ। ହେ ଗୋ ବହୁ, ତମେ ପରେ ଉଠ ବଲେ ଉଠସ ଆର୍ ବସ ବଲେ ବସସ, ମତେ କହୁଥିଲା ହେନ୍ତା ବୋଲି। ଉଠ, ଉଠ, ବସ, ମୁଇଁ ଆସି କହିଲି ବେ, ମୁଇଁ ଯେତେବେଲେ ମୋର୍ କନିଆକେ ଦେଖିଦେସି, ଉଠ, ବସ, ମୁଇଁ ଥରି ହଉଥିସି, ଉଢନା ନା ଟେକେ ବୋଲି କେତେ ଇହାଦେ ଭାଉ ମାରୁଥିଲା। ଇହାଦେ କେନ୍ତା ହେଲା? ମତେ ଭଲ୍ କରି ଦେଖ, ମୁଇଁ ଥରୁଛେ ବେ, ମୋର୍ କଥା କହୁଥିଲି, ତୁଇ ବୁଝିଛୁ ଉଲ୍ଟା। ବେବି ହେ ଅଲଗା ବୁଝିଛେ, ବୁଝଲ ନା? ଆଉ? ଆଉ ମୁଇଁ ପରେ କୁଆ, ଆର୍ ତମେ ପରେ ପଣକା ଚରେଇ ମାନେ, ହେନ୍ତା ବୋଲୁଥିଲା। ନାଇଁ, ଇତାର କଥା ବିଶ୍ୱାସ ନାଇଁ କର। ଇ କିଛି ନାଇଁ, ଇ ଆମର୍ ଘର୍ ଭାଙ୍ଗବା, ଯେନ୍ତା ଇ ଆମର୍ ଘର୍ ଭାଙ୍ଗବା। ଆଚ୍ଛା, ଇ ଘର୍ ଭାଙ୍ଗୁଛେ। ହଁ। ତୁମେ କାଁ କରୁଥିଲ ଇଟା? ମୁଇଁ ତ ବାଛି ସାଙ୍ଗେ। ବାଛି ସାଙ୍ଗେ ଖେଲୁଥିଲ, ନାଇଁ? ନାଇଁ। ଅବ୍ ଜାନଲି, ସବୁଦିନ ତ ଅସୁବିଧା ହେସି। ଆଏଜ୍ କେନ୍ତା ଅସୁବିଧା ନାଇଁ ହେଲା ଗା ଦଶହରା ଥି? 2 ମାସ ରହିକିନା ଆଏବୁ ବୋଲୁଥିଲ, ନାଇଁ? ନାଇଁ, ହେଁ? ନାଇଁ। ହେଁ?